ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ତ ହେଇଗଲାନ ମଙ୍ଗଳବାର। ଆଉ କାନରଟା ନି ପିନ୍ଧବାର୍ ତାଲେ। ଆଉ ଏଟା ଏଇନା କେତେ ଗରମ ଲାଗଲାନ ଦେଖୁନ୍, ପୁରା ଏଇଟା ଝାଲ ଦେଇ ଦଉଛେ। ଆଉ ମୁଇଁ ନିକେ ମୋର୍ ଜିରା ପାଏନ୍ ପିଉଥିଲି, ଜିରା। ଏଟା ହର୍ବାଲାଇଫ୍‌ର ଇଏ ଅଛେ, ତାର୍ ଆଗରୁ ପିଉଥିଲି, ଏବେ ନାଇଁ ପିଇବାର୍। ଆଉ ଦୁଇ ତିନି ଲୋକ୍ କମେଣ୍ଟ କରିଥିଲେ, ମୋର୍ କିଚେନ୍‌ରେ ଏଟା ଡବା ମାନେ ଖାଲି ଅଛେ, ତାର୍ ଭିତରେ ଅଲଗା ସାମାନ ଅଛେ, ଆଉ ହର୍ବାଲାଇଫ୍ ମୁଇଁ ୟୁଜ୍ ନି କରବାର୍। ଆଉ ଏଟା ନିକେ ଜିରା ପାଏନ୍ ପିଉଛେଁ, ବେଲେ ଇହାଦେ ମୋର୍ ସକାଲୁ ସବୁ କାମ୍ ଧାମ୍ ସରଲା। ସକାଲୁ ଖାଲି ପେଟେ ପିଇବାର୍ କଥା, ବାକି ମୁଇଁ ଗାଧି ପାଧି କରି ପୂଜା ପୂଜି ସାରିଲିନ, ତାପରେ ପିଉଛେଁ। ତ ଇଟା ଦେଖୁନ୍, ଆଉ ଇଟା ତାର୍ ଫାଲେ ପଡ଼ିଗଲା ଇଟା। ଇଟା ତ ହେଲା, ଇଟା ଇ ସୁଇ ଧାଗା, ଆଉ ଇ ତଲୁ ଦେଖୁନ୍, ଇଟା ମେନ୍ ଜିନିଷ୍ ଏକା ଯେନ୍ଟା, ଇଟା ଇ ଫାଲେ ଇଟା ଖୁଲିକରି ଇଟା ପଡ଼ିଯାଇଛି। ଆଉ ପଡ଼ି ତ ଗଲା, କିଛି କଥା ନାଇଁ, ହେନ୍ତା ତ ହଉଥିସି। ବାକି କାଁ କରବେ, ହେଦିନ ଅମାବାସ୍ୟା ଥିଲା, ରବିବାର ଦିନେ ପଡ଼ିଛେ, ସେଟା ମତେ ପୁରା ବହୁତ ଖରାପ ଲାଗୁଛେ। ବେଲେ ସୁନା ହଜାଲେ ବିଲକୁଲ ବି ଭଲ୍ ନି ସେ ବୋଲସନ୍, ସୁନା ପାଇଲେ ବି ଭଲ୍ ନି ଆର୍ ହଜାଲେ ବି ଭଲ୍ ନି। ବାକି ନିକେ ହେଦିନେ ରବିବାର ଥିଲା, ସେଦିନ ସେଥିରେ ଫେର୍ ଅମାବାସ୍ୟା ଥିଲା, ବେଲେ ସେଟା ମତେ ବହୁତ ଟେନସନ୍ ଆଉ ପୁରା ହେଦିନ ସୁନା ହଜିଛେ। ଆଉ ଇହାଦେ କାଣା ଆମର୍ ସାଙ୍ଗେ ହଉଛେ ଦେଖୁଛନ୍ ତ, ସବୁ ପ୍ରକାର ପୁରା ଖାଲି ପ୍ରୋବ୍ଲେମ୍ ସବୁ ହଉଛେ। ବାକି ଏଇଟା ଆମେ ଦେଖେଇ କରିଛୁଁ ଆଉ ପୂଜା ପାଠ ଗୁଟେ କରମୁ, ଜଲ୍ଦି ଆପଣମାନେ ଜାନବେ ଆଗକେ। ସେଟା ହେଲେ ତ ମୁଇଁ ଆପଣମାନଙ୍କୁ କହେମି ଏକା। ବାକି ନିକେ ପୁରା ବହୁତ ଖରାପ ଲାଗୁଛେ। ଏଇଟା ପୁରା ମୋର୍ ଫେଭରେଟ୍ ଥିଲା ଏଇଟା। ମୁଇଁ କେତେ ଦିନୁ ଏଇଟା ଡେଲି ଅଲଗା କାନଟା ପିନ୍ଧୁ ନି ଥାଇ, ଆଉ ଏତେ ଭଲ୍ ଲାଗୁଥିଲା ଯେ, ବାକି କାଁ କରବେ ଦେଖୁନ୍, ଏଇଟା ରଖି ତ ପାରେନି, କାଁ କରମି, ଏକ୍ସଚେଞ୍ଜ କରବାକେ ପଡ଼ବା। ତ ଇଟା ଦେଖୁନ୍, ଇଟା ଆଜିର୍ ତୁନ୍ ଶାଗ୍ ସବୁ ଅନା ହେଇଛେ ଆଉ ନୂଆ ତେତେଲ୍ ମିଲଲାନ। ତେତେଲ୍ ପୁରା ଏନ୍ତା ମସ୍ତ ବାସ୍ନା ହଉଛେ, ପଖାଲ୍ ସାଙ୍ଗେ ଚିଟକି ଦେଇକରି ଖାଇବାର୍ ଲାଗି ମନ୍ ଲାଗୁଛେ। ବାକି କାଁ କର୍ମା, ଏଇଟା କାକେର୍ ଆଉ ଉଇଲ୍ ଶାଗ୍, ଏଇଟା କାଲି ବି ଉଇଲ୍ ଶାଗ୍ ଅନା ହେଇଥିଲା ଆଉ ରାସ୍‌ଖଡ଼ା ଶାଗ୍ ଅଛେ ତାଲି ଘରେ କାଲିଟା ଆମର୍। ଆଉ ଆଜି ଫେର୍ ଭାଜି ଶାଗ୍ ବି ଅନା ହେଇଛେ। ବେଲେ କେନ୍ ଜିନିଷ୍, କେନ୍ ଶାଗ୍ ରାନ୍ଧମୁ ଯେ ଜଣା, ବେଲେ ଭାବି ବି ନି ପାରବାର୍ ପୁରା। କାଲିର ଶାଗ୍ ନେଲେ ଖରାପ୍ ହେଇଯିବା ବେଶୀ ଦିନ୍। ଆଜିର୍ ଭାଜି ଶାଗ୍‌କେ ରଖିଦେମୁ ଆଉ ଉଇଲ୍ ଶାଗ୍ ଫିକିଦେମୁ, ଉଇଲ୍ ଶାଗ୍ ନି ରାନ୍ଧି ହୁଏ। ବେଲେ ଟିକେ ବୁଢ଼ା ଟାଇପ୍‌ର ହେଇଗଲାନ, ବେଲେ ସେଥିର୍ ଲାଗି। ଆଉ ଇଟା ରନ୍ଧା ବଢ଼ା ବେଲେ ଦାଏଲ୍ ବସାଲିନ, ହେଟା କଟାକୁଟି କରୁଛୁଁ। କାଣା ରାନ୍ଧମୁ ଯେ ଡିସାଇଡ୍ ନି କରବାର୍ ତାଲି। ତ ଇ ଶାଗ୍ କେନ୍ତା ଲାଗ୍‌ବା ଯେ କିଏ ଜାନେ, ବାକି ଉଇଲ୍ ଭଲ୍ ଲାଗ୍‌ବା। ଶାଗ୍ ବୁଢ଼ା ହେଇଗଲାନ। ଏଟା ବାକି କଅଁଲି କଅଁଲିଟା ଏଟା ବାଛୁଛେଁ, ମଝିର୍ ମଝିର୍‌ଟା। ଇ ମଝି ମଝିର୍‌ଟା ଏଟା ମାନେ ଦୁଇ ତିନ୍ ପତର୍ ଲେଖା ବାଛଲେ ଭଲ୍ ଲାଗ୍‌ବା। ତ ଆଜି ରନ୍ଧାବଢ଼ା ଦେଖୁନ୍, ଆଜି ଏଇଟା ପୁଟଲ୍ ଭଜା, ପୁଟଲ୍ ଆଲୁ ଚିପ୍ସ। ଆମର୍ ଘରେ ଆମେ ଡେଲି ଚିପ୍ସ ବନାସୁଁ, ନହେଲେ ଆମକୁ ଭାତ୍ ଭଲ୍ ନାଇଁ ଲାଗେ। ଆଉ ଏଇଟା ରାସ୍‌ଖଡ଼ା ଶାଗ୍ ଆଉ ନଲତା ଶାଗ୍ ବି ଅନା ହେଇଥିଲା, ରଖା ହେଇଛି। କେତେଟା ଶାଗ୍ ରାନ୍ଧମୁ ଡେଲି ହେଲେ? ଏଟା ଜହ୍ନି ସନ୍ତୁଲା, ଗୁରସ୍ ଦେଇକରି, ହେଥିର୍ ଲାଗି ଏଟା ଧଲା ଦିଶୁଛେ। ଜହ୍ନି ସନ୍ତୁଳା। ଆଉ ଏଟା ଦେଖୁନ୍, ଏଟା ମୁନଗା ଖଟା। ଏନ୍ତାରେ ଭୁଜି ମାନକୁ ଜାନସନ୍? କଅଁଲି କଅଁଲି ମୁନଗା ନାଇଁ? ଆଉ ଏଟା ମୁଗ୍ ଦାଏଲ୍। ଏଟା ଥିଲା ଆଜି ଆମର ରନ୍ଧା ବଢ଼ା। ରାତିର ତରକାରୀ ଟିକେ ବୋଲିଛେ। ରନ୍ଧା ବଢ଼ା ସରଲା। ଆଉ ଆଜି ବିହାଘର୍ ଗୁଟେ ଥିଲା ଦିନ୍ ବେଲିଆ ବୋଲିକିରି ନିକେ ସୋର୍ ନି, ରାତି ଅଛେ ବୋଲୁଛୁଁ, ଦେଖଲା ବେଲକେ ଇହାଦେ ଭୁଜି ଅଛେ। ବେଲେ ଇହାଦେ ରାନ୍ଧି ବାଢ଼ି ସାଏଲେ, ଏଇଟା ରାନ୍ଧି ବାଢ଼ି ସାଏଲୁନ, ଆଉ ଏଇଟା ବିହାଘର୍ ଯିମୁ ନାନୀ, ମୁଇଁ ଆଉ ଆୟୁଷ ଆଉ ରିସା କରି, ଆଉ ବାକି ତ କିଏ ତ ଆମ ଘରର୍ ବିହାଘର୍ ଯାନ୍‌ନି। ବେଲେ ଆମେ ଏଇଟା ତିନ୍ହି ଲୋକ ଯିମୁ ରନ୍ଧା ବଢ଼ା ସରଲା ପରେ। ବୁଢ଼ୀ ଯା, ଯା। ଚାଲ୍, ଚାଲ୍। ଜଲଦି ମତ ଆନା, ବାଦ ମେଁ ଆନା। ଶାନ୍ତି ରହେବା ଟିକେ ଘରେ ଯା। ତ ଇହାଦେ 1:15 ହେଲାନ, ଆଉ ଇହାଦେ ବିହାଘର୍ ଗୁଟେ ଯିବାର୍ ଲାଗି ବାହାରଲୁନ। ଆଉ ଏଟା ଉତ୍ପାତ ହଉଛେ ଚଣ୍ଡୀ। କାଣା? ଗୁଟେ ଜୁତା ମଡ଼େଇଛେ, ଗୁଟେ ଜୁତା ନି ମଡ଼େଇଛେ, ଏନ୍ତା ହଉଛେ ଏଟା। ର, ମଡ଼େଇ ଦେମି ର। ତ ଚାଲୁନ୍ ଯିମା ବିହାଘର, ଆଉ ଯଦି ହେଇପାରବା ବେଲେ ନିକେ ହେନେ ସୁଟିଂ କରବାର୍ ଲାଗି ଚେଷ୍ଟା କରମି। ଆଉ ଏଇଟା ତ ଭିଡ଼ିଓ ମୁଇଁ କାଁ କରବି, ଭଲସେ ଛାଡ଼ି ନି ପାରବାର୍। ପିନ୍ଧ, ପିନ୍ଧ, ପାନି ପଡ଼ିଛି, ପଡ଼ିଯିବୁ ସିଧା ପୁରା। ତ ଏଇଟା ଆମେ ଯିବାର୍ ଲାଗି ବାହାରଲୁନ। ତାପରେ ଏଇଟା ଆମେ ଟିଟଲାଗଡ଼ ରାସ୍ତା, ସେନେ ବିହାଘର ଅଛେ, ତ ସେନକେ ଯାଉଛୁ। ଏନେ ତ ପାସଟା ଏକା। ତାପରେ ଏଇଟା ଆମେ ତିନି ଲୋକ ଯାଉଛୁ, ଆଉ ପ୍ଲସ୍ ଇଶା, ମାନେ ଚାରି ଲୋକ ଯାଉଛୁ। ଆଉ ଇଶା ତ, ଇଶା ବୋଲଛେଁ, ସରି, ଲିସା। ଇଶା ତ କାହିଁ ଯାଏ ଏକାନି। ଏ ବୁଆ। ଡନ୍। ତ ଇଟା ଆମେ ଗୁଡ୍ଡିର ବିହାଘର ଆସିଛୁଁ। ଇଟା ଝୁନିର ସାଙ୍ଗ, ବେଷ୍ଟ ଫ୍ରେଣ୍ଡ ପୁରା। ଏମାନେ ପୁରା ସାନ୍ ଦିନୁ ସାଙ୍ଗ, ଆଉ ଯେତେବେଲେ କ୍ୱାର୍ଟର ଥି ଥିଲୁ ନିକେ, ପୁରାପୁରି ପାଖେ ଏକା ରହୁଥିଲୁ। ଛୋଟ୍ ଦିନୁ ଆମେ ବଡ଼୍ ହେଇଛୁଁ। ଆଉ ଗୁଡ୍ଡି ଝୁନି ସାଙ୍ଗ, ମୁଇଁ ଆଉ ଜୁଲି କରି ସାଙ୍ଗ ବେଲେ ନିକେ ପୁରା ବହୁତ ମଜା ମସ୍ତି କରୁଥିଲୁ ସାନ୍ ଥିଲା ବେଲେ। ଆଉ ଇଟା ନିକେ ଗରମ କାଣା କହେବେ, ଦିନ ବେଲିଆ ଯଦି ଖରା ଦିନ ଯେ ବିହାଘର ଯାଇଛେ ସେ ଜାନିଛେ, ଏତେ ଗରମ, ବେଲେ ପୁରା ଝାଲ୍ ନାଲ୍ ହେଇଯାଉଥିଲୁ। ଇଟା ଖାଇ ପିଇ ସାଇଲୁନ, ଠିଆ ଉଠିଛୁ, ମୁଇଁ ଆୟୁଷକେ କହିଲି ଭିଡ଼ିଓ ଟିକେ ବନେଇ ଦିଅ ବୋଲିକିରି। ଆଉ ହେନ୍ତେ ହିଁ ମତେ ନାଇଁ ଲାଗ୍ସି ଏନ୍ତା ବିହା ବରପନରେ ଭିଡ଼ିଓ ମାନେ ସୁଟିଂ କରବାର୍ ଲାଗି। ବେଲେ ଇଟା ନିକେ, ଇଟା ଟିଟଲାଗଡ଼ ରାସ୍ତାରେ ଏଟା ଭୁଜି ହଉଥିଲା ଇଟା। ବେଲେ ନିକେ ଆଜି ନି କହୁନ ପୁରା ମରୁ ମରୁ ମୁଇଁ ପୁରା ବଞ୍ଚିଛେଁ, ନି କହୁନ ପୁରା ଯେନ୍ତା ଅବସ୍ଥା ଯେ। ଆରେ ଆମକୁ କହିଲେ ହେନକେ, ଆମେ ଇନକେ ବାକି ଯାଇଛୁ, ଆମେ ହେନକେ କାଇଁ ଯାଇଛୁ? ଆମେ ଖାଇବୁ ନା, ଜଷ୍ଟ ଖାଇସାରି। ଆଉ ବସମୁ ଯେ, ତମେ ଖାଅ, ଖାଅ, ପାପିଆ କର। ରହମୁ ଯେ, ଛୁଆ ନାଇଁ। ଏଇଟା ମଞ୍ଚୁରିଆନ୍, ଚାଉମିନ୍, କର୍ନ, ତାପରେ ମାଛ, ଚିକେନ୍, କାଣା କାଣା ମାନେ କେତେ କାଣା କରାହେଇଥିଲା। ଆଜି ମଙ୍ଗଳବାର ତ ମୁଇଁ ନି ଖାଇ, ଦହିବରା ଖାଇଲି, ଆଉ ଭାତ୍, ପନିର ଖାଇଲି, ମାଂସ ବି କରାହେଇଛେ। ଆଉ ଖାନା ପିନା ଆଉ ଭିଡ଼ିଓ ନି ବନେଇନ, ଗରମ ଯେନ୍ ଲାଗୁଥିଲା କି କାଣା କହିବି ପୁରା, ସେଥିର୍ ଲାଗି ନିକେ। ଏଇଟା ପାନ୍ ଦେଖୁନ୍, ଖାଇ ପିଇ ସାରିଲାକେ ଲାଷ୍ଟକେ ଆୟୁଷ ଆନିକରି ପାନ୍ ଦଉଛନ୍। ତ ଏଇଟା ଆମେ ଘରକେ ପଲେଇ ଆସ୍ଲୁନ। ଘରେ ଦୁଇ ବାପ୍ ଝି ପରଟା ବନେଇକରି ଖାଇଛନ୍। ଆଲୁ ମୁଇଁ ଭାଜି ଦେଇଥିଲି, ଆଉ ନିକେ ଏଇଟା ପରଟା ଖାଲି ବାକି ଥିଲା। ଆଉ ଆମେ ତ ଭୁଜି ଖାଇ ଯାଇଥିଲୁ, ଆଉ ଇ ତ ଯାଏନି କି କାଏଁ କରବା। ଏଇଟା ସ୍ୟାଣ୍ଡୱିଚ୍ ମଗେଇଛି ଆଉ ପାସ୍ତା ଏଇଟା। White sauce pasta. ଆଉ ଏମାନଙ୍କର ଲାଗି ନିକେ ହେଟା ଆଲୁ ଭାଜି ଦେଇଥିଲି ଆଉ ରଖିଦେଇଥିଲି। ଇଶା ହେଟା ପରଟା କଲା, ଦୁଇ ବାପ୍ ଝି ପରଟା ଆଉ ଆଲୁ ଭଜା ଖାଇଛନ୍, ସେଥିର୍ ଲାଗି ଭୋକ୍ କରୁଛେ ବଏଲା। ଆଉ ଇହାଦେ ଏଇଟା ମଗେଇଛେ। ଗୋଟେ ପରଟା ଖାଇଥିଲି। ଭଲ୍ କରିଥିଲୁ। ଫିର୍ ପଢ଼ି ପଢ଼ି ଅଧା। अभी आप जा सकते हैं, चलिए। ତାପରେ ଇହାଦେ ମୁଇଁ ଯାଉଛେ ଚାଲି, ଇଭିନିଂ ୱାକ୍। Thank you. 5:15 ହେଇଗଲାନ। କପଡ଼ା ଟିକେ ଉଲି ଦେବୁ, ଆଉ ଗଛେ ପାଏନ୍ ଟିକେ ଦେଇଦେବୁ। ଆଜି ଆମର୍ ଘରେ ବରା, ଇଟଲି, ସାମ୍ବର, ଖଟା, ଚଟନି ସବୁ ହେଇଛେ ରେ ବୁଆ। ସାମ୍ବର ହାଁଡ଼ି, ସାମ୍ବର ହାଁଡ଼ି। ହଁ? କାଁ କରବ ହେଟା? ହଉ। ତ ପିଠଉ ଥିଲା ନିକେ କେତନି କେତେ, ତ ଆଜି ଆଉ ରୁଟି ରୁଟା ନି ବନେଇନ, ସାମ୍ବର, ଇଟଲି। ଆଉ ଇଟା ଆୟୁଷ ସାମ୍ବର ନି ଖାଏଁ ବଏଲେ, ତାକର୍ ଲାଗି ହେଟା ଖଟା ବନା ହେଲା, ନାନୀ ହେଟା ଖଟା ବନାଲେ। ଆଉ ରିସା କେନ୍ତା ଆୟୁଷକେ ଖୁଏଇ ଦଉଛେ ଦେଖୁନ୍। ଆଉ ହେଟା ନିକେ ବରା ଛାଣଲୁ, ଆଉ ଅଧା ଇଟଲି, ଅଧା ବରା, ସାମ୍ବର ଆଉ ଖଟା ଆଉ ନଡ଼ିଆ ବାଦାମର ଚଟନି ବି ହେଟା ବନେଇଥିଲି, ବହୁତ ଟେଷ୍ଟି ଲାଗୁଥିଲା। ଆଉ ମୁଇଁ ବି ଆଜି ଇଟଲି ଖାଇଦେଲି, ରାତିରେ ତ ଖାନା ବନ୍ଦ କରିଦେଇଛେଁ, ବାକି ନିକେ ଆଜି ଇଟଲି ଭଲ୍ ଲାଗଲା ଯେ ନିକେ ଇଟଲି ଚାରିଟା ମୁଇଁ ବି ଖାଇଦେଲି। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତ ଇଟା ଦେଖୁନ୍, ନାନୀ ବି ଖାନା ଆନଲେନ, ଆଉ ନିକେ ମୁଇଁ ଉପରକେ ଯିମି, ଉପରେ ଶାନ୍ତିରେ ଖାଏମି ଏସି ଭିତରେ ବସିକରି। ଯେନ୍ ଗରମ ଲାଗଲାନ, ନି କହୁନ, ବହୁତ ଗରମ ଲାଗଲାନ ପୁରା। ଇଟଲି ଯଦି ହେଇଗଲା ଘରେ ବେଲେ ନିକେ ସମସ୍ତେ ଖୁସ୍। ଆଉ ଇମାନେ ବି ଇଟଲିକେ ବହୁତ ପସନ୍ଦ କରସନ୍। ଇଶା ବି ଖାଇ ସାରଲାନ, ରିଶା ଖାଲି ଇଟଲି ଖାଏଲା ଦୁଇ ତିନିଟା ନିକେ, ସେ ବି ଖାଏଲାନ, ଦୁଇଟା ଖାଏଲା। ଆଉ ନିକେ ହେଟା ଇଶା ବରା ଦୁଇଟା ଆଉ ଇଟଲି ଦୁଇଟା ନେଇକରି ଗଲା। ଆଉ ସେ ବି ହେଟା ଉପରେ ଖାଇଥିବାନ। ତ ଇଟା ମୁଇଁ ଯାଉଛେଁ ଉପରକେ। ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ଚଟନି କରବା, ନାଇଁ କରବା, ଥଣ୍ଡା ହେବା, ବାବୁରା। ଇଟା।